ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ମା ରାମଚଣ୍ଡୀ। ଦିନ ଆଏ ଇଟା ବୁଧବାର, ଆଉ ଇଟା ମୁଇଁ ଫେର୍ କାହିଁ ବାହାରଲି, ସଭେ ହେଟା ଭାବୁଥିବ। ର ର ଗୋ, ବତଉଛେଁ କାହିଁ ବାହାରଲି ଯେ, ଟିକେ ଦମ୍ ଧର, ବତଉଛେଁ ମୁଇଁ। ଇଟା ଆମର୍ ଲେଡିଜ୍ ଗ୍ରୁପ୍, ଆମେ ସବୁ ବାହାରି ଗଲୁଁ ବୁଲି। ଆମର୍ ସାଙ୍ଗେ ଅଛେ ଇ କ୍ୟୁଟ୍ କ୍ୟୁଟ୍ କ୍ୟୁଟି ପାଇ। ଆମେ ବାହାରଲୁଁ ଇଟା ଚଣ୍ଡୀ ମନ୍ଦିର୍। ହଁ, ହଁ, ଆମର୍ ବ୍ରଜରାଜନଗରର ରାମଚଣ୍ଡୀ ମନ୍ଦିର୍। ଇଟା ଆମେ ସବୁ ଟେମ୍ପୁଥି ବସିକରି ପଲେଇ ଆଇଲୁଁ, କାଁଜେ ନା ଆମର୍ ନାନୀ ଗୁଟେ ଇନେ ଭୋଗ ଦେଇଥିଲେ ଆଜିକା, ତ ଆମକେ ସମସ୍ତଙ୍କୁ କହିଥିଲେ, ସମସ୍ତେ ଦୁଇପହରେ ଆସିକରି ଇନେ ପ୍ରସାଦ ଖାଏବ କହିଥିଲେ। ଆମେ ହେଥିର୍ଲାଗି ଟେମ୍ପୁ ଗୁଟେ କରିକରି ସଭେ ଇଟା ଆସିଥିଲୁଁ। ଆଉ ଇଟା ଆଏ ଆମର୍ ରାମଚଣ୍ଡୀ ମନ୍ଦିର୍। ଦେଖୁନ୍, କେତେ ସୁନ୍ଦର୍ ମନ୍ଦିରଟା ହେଇଛେ। ଯଦି ଆପଣମାନେ ଇ ଭିଡିଓ ଦେଖୁଥିବେ, ଜରୁର୍ ଆସ୍ବେ। ଆଉ ଇନେ ଦେଖୁନ୍, ଛୁଆମାନଙ୍କର୍ ଖେଲବାର୍ ଲାଗି ବି ସୁବିଧା କରାହେଇଛେ। ଇନେ ଛୁଆମାନେ ଖେଲୁଥିଲେ। ତାପରେ ମାନେ ଖାଲି ଭିଉଟା ଦେଖୁନ୍ ଆପଣ, କେତେ ବଢ଼ିଆ ଦିଶୁଛେ, ପେଣ୍ଟିଂ ହେଇଛେ ଚାରିଆଡ଼େ। ଏଇଟା ଦେଖୁନ୍, ମା ରାମଚଣ୍ଡୀ ଲେଖା ହେଇଛେ। ଆଉ ଚାରିଆଡ଼େ ନଦୀ, ବହୁତ ସୁନ୍ଦର ଜାଗା। ଯିଏ ଯିଏ ଦେଖୁଛନ୍, ଜରୁର୍ ଆଏବେ ମନ୍ଦିର୍କେ। ହଁ, ଲେକିନ୍ ଇଠାନେ ମାକଡ଼୍ ମାନଙ୍କର୍ନୁ ସବୁ ସାମାନକେ ବଚାବାର୍କେ ପଡ଼୍ସି। ତାର୍ପରେ ଇଟା ଆମେ ପ୍ରସାଦ ଘିନ୍ଲୁ, ମା'ର ଦର୍ଶନ କରି ଯିମୁ ବୋଲିକରି। ସବୁ ମନ୍ଦିର୍ ପ୍ରାୟ ଉପରେ ଥିସି, ଲେକିନ୍ ଇ ମନ୍ଦିରଟା ପାହାଡ଼ର୍ ତଲେ ଅଛେ। ଆମେ ଠିକ୍ ଟାଇମ୍ ଥି ଆସିଥିଲୁ। ଇଟା ଦେଖୁନ୍, ମା'ଙ୍କୁ ଭୋଗ ଲାଗିକରି ଭୋଗ୍ ଇଟା ଉପର୍ ଆସୁଛେ, ଆଉ ସବୁ ପ୍ରସାଦରେ, ମାନେ ଖାନାରେ ମିଶାଯିବା ସେ ଭୋଗ୍କେ। ତାର୍ପରେ ଆମେ ଇଟା ବାଡ଼ି ଗୁଟେ ଆମକେ ସେ ଦୁକାନ ଦାଦା ଦେଇଥିଲେ କି ନେଇକରି ଯାଅ, ମାକଡ଼୍ ଯଦି ଜରି ଜୁରା ଘିଚ୍ବା, ପ୍ରସାଦ ପ୍ରସୁଦି ଘିଚ୍ବା ବେଲେ ପିଟ୍ବ ବୋଇଲେ। ଆଉ ଇଟା ଆମେ ଧୀରେ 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 ଉତରୁଛୁଁ ସଭେ। ଆଉ ଯିଏ ବାଡ଼ି ଧରିଛେ ସେ ଆଗ ଆଡ଼େ ଦେଖ ଉତରୁଛନ୍। ଆମେ କହିଲୁ, ତମେ ଆଗ ଆଡ଼େ ଚାଲ, ଆମେ ତମର୍ ପଛ ପଛ ଆଡ଼େ ଅଛୁଁ। ସିଢ଼ିଟା ପୁରା ଲେକିନ୍ ବହୁତ ଡେଞ୍ଜର୍ ଲାଗ୍ସି, ମତେ ତ ବହୁତ ଡର୍ ଲାଗ୍ସି। ବାକି ଧୀରେ ଧୀରେ ଉତରୁଥିଲୁ। ଆଉ ପାଏନ୍ ବି ଏଛେନ୍ ବହୁତଟେ ଭରିଛେ ଇଠାନେ, ଆଉ ବହୁତ ସୁନ୍ଦର ଦେଖା ଯାଉଥିଲା। ତାପରେ ଇଟା ଉତୁରଲୁ, ମନ୍ଦିର୍ ଖାଲି ହେଇଯାଇଥିଲା ନ। ବେଶୀ କରି ମଙ୍ଗଳବାର ଦିନେ ଭିଡ଼୍ ହେସି। ଆଉ ଆଜିକା ହେନ୍ତି ଦୁଇପହର ଟାଇମ୍ ହେଇଥିଲା ନ ବେଲେ ଖାଲି ହେଇଯାଇଥିଲା ନ। ଆଉ ଦେଖୁନ୍, କେତେ ସୁନ୍ଦର ହେଇଛେ ଆମର୍ ରାମଚଣ୍ଡୀ ମା'ଙ୍କର୍ ମନ୍ଦିରଟା। ଏଟା ମୁଇଁ ଯାଉଛେଁ ଭିତରକେ ଦର୍ଶନ କରି। ଆଉ ଭିତରେ କ୍ୟାମେରା ଏଲାଉ ନାଇଁ ନ, ମନା କରସନ୍। ବାକି ମୁଇଁ ଟିକେ ବାଗିର୍ ମା'ର ଦର୍ଶନ ସମସ୍ତଙ୍କୁ କରେଇ ପାରମି କାଏଁ ବୋଇଲି, ଆଉ ଟିକେ ଭିଡିଓ ବନେଇଦେଲି, ତାକି ସମସ୍ତେ ଘରେ ବସିକରି ମା ରାମଚଣ୍ଡୀଙ୍କର୍ ଦର୍ଶନ ଟିକେ କରି ପକାବ କହିକିନା। ଦେଖ, ଦେଖ, ମୁଇଁ କେତେ ଭାବସିଁ ତମର୍ ମାନଙ୍କର୍ ଲାଗି। ତାପରେ କହେସନ୍, ଯେନ୍ ବି ମନ୍ଦିର୍ ଯ, ସେନେ ଦର୍ଶନ କରଲା ବାଦ୍ 2 ମିନିଟ୍ ବସବାର୍ କଥା। ତାପରେ ଆମେ ହେଟା ଟିକେ ବସିଗଲୁ। ତାପରେ ଇନକେ ପାଏନ୍ ନେଇକେ ଆସ୍ନୁ। ଇଟା ଦେଖ କେନ୍ତା, ଇଟା ମୋର୍ ସାଙ୍ଗ ଗୁଟେ ସବକେ ପାଏନ୍ ଛିଚୁରୁଛେ, କେନ୍ତା ଥଣ୍ଡା ଥଣ୍ଡା ଲାଗୁଛେ ଦେଖ କହେଲୁ। ଏତ୍କି ଥି ଦେଖଲୁ ଯେ, ମାନେ ପାଏନ୍ ଦେଖଲେ ଡର୍ ଲାଗି ଯାଉଥିଲା, ଏତ୍କି ପାଏନ୍ ଥିଲା। ତାପରେ ଦେଖଲୁ ଦାଦା ଗୁଟେ ଡଙ୍ଗା ଧରିକରି ଆସ୍ଲେ। ବେଲେ ଆମେ ସଭେ ଡିସାଇଡ୍ କଲୁ କି ଚାଲ ବସ୍ମା ଡଙ୍ଗାଥି। ବେଲେ ପହେଲା ତ ନାଇଁ, ନାଇଁ, ନାଇଁ ବୋଲୁଥିଲୁ, ଡର୍ ଲାଗୁଥିଲା ଆଉ ପାଏନ୍ ଦେଖିକରି। ତାପରେ ଫେର୍ ସଭେ କହେଲୁ କି ନାଇଁ, ନାଇଁ, କିଛି, ସେ ଦାଦାମାନେ କହେଲେ, କିଛି ନାଇଁ ହଏ, ଆସ ବସ, ଏଥି ତ ଆମେ ବାଇକ୍ ଫାଇକ୍ ବି ଲଦିକରି ନେଇଯାଏସୁଁ। ମୁଇଁ କହିଲି, ଏତେ ଜଣ୍ ବସ୍ଲେ ନାଇଁ ବୁଡ଼େ କାଏଁ ବୋଲି ମୁଇଁ ଇଟା ତାକୁ ପଚରଉଥିଲି। ବେଲେ ନାଇଁ, ନାଇଁ, ନାଇଁ ବୁଡ଼େ, ତମେ ବସ ଆରାମସେ, ଚାଲ ମୁଇଁ ତମକେ ବୁଲେଇ ଆନ୍ମି କହେଲେ। ବେଲେ ଆମର୍ ଦେଖା ଦୁଖି ଇନେ ଆହୁରି ଏଦେ ଇ ବୁଇମାନେ ବାବୁମାନେ ଥିଲେ, ସେମାନେ କହେଲେ, ଆମେ ବି ତମର୍ ସାଙ୍ଗେ ବସ୍ମୁ ଆଣ୍ଟି କହେଲେ। ହଁ, ହଁ, ଆସ ଛୁଆମାନେ କହେଲୁ। ଆମର୍ ପୁଅ ଝିର ବୟସର୍ ଥିଲେ, ସେମାନେ ବି ବସ୍ଲେ। ଆଉ ଇଟା ଆମେ ଏକା ସାଙ୍ଗେ ସମସ୍ତେ ଫେର୍ ଡଙ୍ଗାଥି ବସିକରି ଯିମୁ ବୋଇଲୁ। ବେଲେ ମୋର୍ ଉତ୍ପାତ୍ ବୁଦ୍ଧି ଦେଖ, ମୁଇଁ କାଁ ବୋଲୁଛେଁ, ସେ ଦାଦା ଯିଏ କି ଇଟାକେ କାଁ ବୋଲସନ୍ କି ମୁଇଁ ନାଇଁ ଜାନ୍ବାର୍ ନ କାଣା କହେସନ୍ ଯେ। ମୁଇଁ କହେଲି, ତମର୍ ଇଟାକେ ଦିଅ ନ, ମୁଇଁ ଟିକେ କରି ଦେଖେବି ହେବା କାଏ ବୋଇଲି। ବାକି ଫେର୍ ଡର୍ ଲାଗଲା, ହଲି ବସ୍ଲା ଡଙ୍ଗା ବେଲେ ତାଙ୍କୁ ଦେଇଦେଲି। ଆଉ ଇଟା ମସ୍ତ ଭିଡିଓ ମାନେ ବନାଲୁ ମଝା ପାନିକେ ଯାଇକିନା। ଆଉ ତାପରେ ସିଂ ବାବୁ ଇଟା, ମୁଇଁ ସିଂ ବାବୁକେ ବି ଭିଡିଓ କଲ୍ କରିଥିଲି, କହେଲେ କି ତୋତେ ଡର୍ ଭୟ ନାଇଁ ନ କାଏଁ ବୋ, ଯେନେ ଦେଖବୁ ହେନୁ ଖାଲି ପାଏନ୍ ଥି ବସି ଯାଏସୁ ଯେ ବୋଇଲେ। ମୁଇଁ କହେଲି, ନାଇଁ, ନାଇଁ ଲାଗବାର୍ ଡର୍, ତମେ ଥ ଘରେ, ଆଉ ମୁଇଁ ବୁଲୁଥାଏଁ କହେଲି। ବେଲେ ହସ୍ଲେ। ଏତ୍କରେ ଇଟା ଆମେ ରିଲ୍ସ ଫିଲ୍ସ ବି ଗୁଡ଼ା ଦୁଇଠାନେ ବନାଲୁ। ଆଉ ଦେଖୁନ୍ କେତେ ପାଏନ୍, ଆଉ ଲେକିନ୍ କେତେ ସୁନ୍ଦର୍ ଭିଉ ଦିଶୁଛେ ଦେଖୁନ୍, ପୁରା ପାଏନ୍ଟା। ଖରା ବି ଜୋରସୋର୍ ହଉଥିଲା। ମୁଇଁ ଦାଦାକେ କହେଲି, ଦାଦା, ଗାନା ଗୁଟେ ଗାଅ ତ ବୋଲିକରି କହୁଥିଲି ବେଲେ ଇ ଦାଦା କହେଲେ, ମତେ ଲଜଉଥିଲେ, ମତେ ଲାଜ୍ ଲାଗ୍ସି, ମୁଇଁ ନାଇଁ ଗାଏ ବଏଲେ। ତାପରେ ବୁଲେଇ ବୁଲା କରି ଆନଲେ। ଆମେ ଇଟା ଫେର୍ ୱାପସ୍ ଆସୁଛୁଁ, ରିଟର୍ନ ହଉଛୁଁ। ସିଢ଼ି ଚଢ଼ି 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 ଥକି ଯାଇଥିଲୁ ନ, ପୁରା ଗୋଡ଼୍ ଚେଇଁ ଯାଏସି ଥରେ ତଲୁ ଉପର୍‌କେ ଯିବ ବେଲେ। ଇଟାକେ ଦେଖ, ବୁଢ଼ୀ ଲେଖେ ସେ ବାଡ଼ି ଧରିକରି ଚଢ଼ୁଥିଲା। ମୁଇଁ କହେଲି, "ଏବେ ତୁଇ ବୁଢ଼ୀ ହେଇଗଲୁ ନ କେଁ?" ବୋଲି ବେଲେ, "ହଁ, ଗୋଡ଼୍ ଚିଉଁଛେ" କହୁଥିଲା ଇଟା। ତାପରେ ଇଟା ଆମେ ଉପର୍‌କେ ଆଇଲୁ, ତାପରେ ଭୋଗ ଷ୍ଟାର୍ଟ ହେଇଯାଇଥିଲା ନ, ଗୁଟେ ବ୍ୟାଚ୍ ଖାଇ ସାରିଥିଲେ ନ। ତାପରେ ଇଟା ଫେର୍ ଆମେ ବସ୍‌ଲୁ। ଆଉ ପହେଲା ଇଟା ଦେଇଥିଲେ ଖିରି, ଚନା ଆଉ ପନିର୍ ତରକାରୀ, ତାପରେ ଇଟା ଦେଇଥିଲେ ଘାଣ୍ଟ ତରକାରୀ, ଆଉ ପାପଡ଼ ଦେଇଥିଲେ, ଆଉ ହଁ, ପାପଡ଼ ଆନିକରି ଦେଇଥିଲେ। ତାପରେ ଏଇନ୍ ଦେଇଥିଲେ ଭାତ। ଆଉ ମୁଇଁ ଭିଡିଓ ବନଉନ୍ ବନଉନ୍ ନା କହି ନାଇଁ ପାରଲି, ମତେ କେତନି କେତେ ଭାତ୍ ଦେଇ ଦେଇଥିଲେ। ତାପରେ ଇଟା ଖଟା ଦେଇଥିଲେ, ଆଉ ଦାଲି ଦେଇଥିଲେ, ପୁଡ଼ି ବି ଥିଲା। ପୁଡ଼ିଟା ଟିକେ ପଛେ ଆନଲେ, ହେଥିର୍ଲାଗି ମୁଇଁ ଭିଡିଓ ବନେଇ ନାଇଁ ପାରଲି ନ, ବାକି ପୁଡ଼ି ବି ଆନି ଦେଇଥିଲେ। ଆଉ ଇଟା ଦେଖୁନ୍, ଆମେ ଖାଇକି ପିଇ କରି ଆଇଲୁ। ଦେଖଲି ବେଲେ ବାଟେ ଇଟା ମାକଡ଼ ଗୁଟେ ପାଏନ୍ ପାଉଚ୍‌କେ ଚିପି ଦଉଛେ, ପାଏନ୍ ପଡ଼ିଗଲେ ଇଟା ପିଇ ଦଉଛେ। ଇ ମାକଡ଼ ମାନକର୍ ବୁଦ୍ଧିକେ ବି ପାରି ନାଇଁ ହୁଏନ। ଦେଖ କେନ୍ତା ପିଉଛେ। ତାପରେ ଇଟା ଆମେ ଫେର୍ ରିଟର୍ନ ଆସୁଥିଲୁ, ବହୁତ ଖରା ହଉଥିଲା। ଫେର୍ ଟେମ୍ପୁଥି ସଭେ ଆସ୍‌ଲୁ, ଆଉ ତାପରେ ଇଟା ଉତୁରଲୁ। ଆଉ ଇଟା ମୁଇଁ କହୁଥିଲି, "ଏଡ଼େ ଏଡ଼େ ଲାଉ, ଯାହାର ଯାହାର ଘରକେ ସେ ସେ ଯାଉ" ବୋଲୁଥିଲି। ତାପରେ ଫେର୍ ଇଟା ମୁଇଁ ବେଲହୁର୍ ଟାଇମ୍ ଥିଲା, ତୈୟାର ହେଇକରି ଇଟା ମୁଇଁ ବାହାରି ଯାଉଥିଲି। ଆମକେ ଯିବାର ଥିଲା ଝାରସୁଗୁଡ଼ା, ସିଂ ବାବୁର କିଛି କାମ୍ ଥିଲା, ସେଥିର୍ଲାଗି ଆମେ ଇଟା ଝାରସୁଗୁଡ଼ା ବାହାରୁଥିଲୁ। ବେଲେ ମୁଇଁ ଇଟା ଦେଖୁନ୍, ଗାଡ଼ିଥି ବାହାରୁଥିଲୁ ଦୁହି ଲୁକ, ଛୁଆମାନକୁ ନାଇଁ ନେଇ, ଛୁଆମାନଙ୍କର ଏକ୍ଜାମ୍ ଥିଲା, ଟ୍ୟୁସନ୍ ୱ୍ୟୁସନ୍ ଯାଇଥିଲେ ସେମାନେ। ଇଟା ଆମେ ଝାରସୁଗୁଡ଼ା ପହଞ୍ଚି ଗଲୁ, ଆମର୍ ଯାହା କାମ୍ କୁମି ଥିଲା ସବୁ ସାରିଦେଲୁ। ତାପରେ ସିଂ ବାବୁ କହିଲେ, "କାଣା ଖାଇବୁ?" ମୁଇଁ କହିଲି, "ମୋର୍ ଅଲ୍ ଟାଇମ୍ ଫେଭରେଟ୍ ଗୁପଚୁପ୍।" ବୋଇଲେ, "ଏଇଟା ଗୁପଚୁପ୍ ର ତୁଇ ଖା, ମୁଇଁ ଭିଡିଓ ବନଉଛେଁ" କହିଲେ। ଆଉ ଏଇଟା ମୁଇଁ ଗୁପଚୁପ୍ ଖାଉଥିଲି ବେଲେ ମୋର୍ ଭିଡିଓ ବନଉଥିଲେ। ଆଉ ତାପରେ ଫେର୍ ଆଉ କାଣା ଖାଇବୁ କହିଲେ ବେଲେ, ବହୁତ ଦିନ ହେଇଗଲାନ, ଆଉ ମୁଇଁ ଚିକେନ୍ ପକୋଡ଼ା ନାଇଁ ଖାଇ କହିଲି ବେଲେ, ଏଇଟା ଆନି ଦେଇଥିଲେ। ବୁଧବାର ବି ଥିଲା, ତ ଚିକେନ୍ ପକୋଡ଼ା ମୁଇଁ ଗାଡ଼ିଥି ବସିକରି ଖାଉଥିଲି। ତାପରେ ଘରେ ଛୁଆମାନକୁ ନାଇଁ ନେଇ ବେଲେ ଛୁଆମାନଙ୍କର ଲାଗି ଆନି ଦେଇଥିଲୁ ଏଇଟା। ପାର୍ସଲ୍ ପୁରା ଆସିଥିଲା ଖାନା। ଛୁଆମାନେ ଏଇଟା ଖାଉଥିଲେ, ଫ୍ରାଏଡ଼୍ ରାଇସ୍ ଆଉ ପନିର୍ ଚିଲି ଆଉ ମଞ୍ଚୁରିଆନ୍ ଆନି ଦେଇଥିଲୁ ଛୁଆମାନଙ୍କର ଲାଗି। ସିଂ ବାବୁ ବି ଖାଉଥିଲେ। ତାପରେ ଖାଇ ଖୁଆ କରି ଏଇଟା ଆସ୍ଲୁ ବେଡ଼ରୁମ୍‌କେ, ଏମାନଙ୍କୁ ଦେଇ ଦେଇଥିଲି ଖାଇବାର୍‌କେ। ତାପରେ ମୁଇଁ ବେଡ଼ରୁମ୍‌କେ ଆସ୍ଲି ଆଉ ସବୁ ଟିକେ ସଖଲା ସୁଖଲି କରିଦେସି କହିଲି, ବିସ୍ତର ବିସ୍ତର ଝାଡ଼ି ଦେସି କହିଲି। ଆଉ ଫେର୍ ଯାଇକରି ମୁଇଁ ଇଟା ସଫା ସୁତରା କଲି। ଆଉ ଏତ୍କିଥି ମୋର୍ ଭିଡିଓ ଆଏଜ୍ କା ଏଣ୍ଡ କରୁଛେଁ। Bye bye.